ସମସ୍ତଙ୍କୁ ମୋର୍ ଜୁହାର। ଇ ଭିଡ଼ିଓଟା ଗୁଟେ କଣ୍ଟ୍ରୋଭର୍ସିଆଲ ଆଉ ସେନ୍ସିଟିଭ୍ ଟପିକ୍ ଉପରେ, ତ ଭିଡ଼ିଓକେ ଏଣ୍ଡ ତକ୍ ଦେଖବେ ଆଉ ଲାଷ୍ଟରେ ଆପଣମାନେ ଓପିନିଅନ୍ ନିଜର ରଖିପାରବେ। ତ ଇନୁ ମୁଇଁ ଡିସକ୍ଲେମର୍ ଦେଇଦେମି ଯେ ମୋର୍ ବ୍ୟକ୍ତିଗତ ଭାବେ କାହାରି କେନ୍ସି କମ୍ୟୁନିଟି ବା କେନ୍ସି କାଷ୍ଟ ବା କେନ୍ସି କ୍ୟାଟେଗୋରୀର ବ୍ୟକ୍ତିମାନକେ ମୋର୍ ବ୍ୟାଘାତ ପହଞ୍ଚାବାର କିଛି ଉଦ୍ଦେଶ୍ୟ ନାଇଁନ। ତ ଗତ ଅଗଷ୍ଟ 1 ତାରିଖରେ ସୁପ୍ରିମ କୋର୍ଟ SC ST reservation ଉପରେ ଗୁଟେ ଜଜମେଣ୍ଟ ଦେଇଥିଲେ, ଆଉ ଯେନ୍ ଜଜମେଣ୍ଟ କି ସାରା ଭାରତରେ ଗୁଟେ ଚର୍ଚ୍ଚାର ବିଷୟ ପାଲଟିଛେ। ସବୁ ଖବରକାଗଜ, ସୋସିଆଲ ମିଡ଼ିଆ, ଯେତ୍କି ବି ଟେଲିଭିଜନ ଚ୍ୟାନେଲ୍ ଅଛେ, ନ୍ୟୁଜ୍ ଚ୍ୟାନେଲ୍, ସବୁଥିରେ ଗୁଟେ ନ ଚର୍ଚ୍ଚା ଚାଲିଛେ କି SC ST reservation ଉପରେ ସୁପ୍ରିମ କୋର୍ଟ କାଣା ରାୟ ରଖିଛନ୍ ଆଉ ସେଟା କେତେ ଯୁକ୍ତିଯୁକ୍ତ ଏ। ତ ଆପଣମାନେ ସୋସିଆଲ ମିଡ଼ିଆରେ ଦେଖି ପାରିଥିବେ କି ବିଭିନ୍ନ ବର୍ଗର ଲୋକମାନେ ବିଭିନ୍ନ ପ୍ରକାର ମତାମତ ରଖିଛନ୍। କେତେ ଜଣ SC ST ରିଜର୍ଭେସନ୍କେ ଆଗରୁ ବି ଟାର୍ଗେଟ୍ କରିଛନ୍, ଆରୁ ଇ ସୁପ୍ରିମ କୋର୍ଟର ରାୟକେ ନେଇକରି ସେମାନେ ବହୁତ ଖୁସ୍ ହେଇଛନ୍। କିନ୍ତୁ ଆକ୍ଚୁଆଲି ଇ ସୁପ୍ରିମ କୋର୍ଟର ଯେନ୍ ରାୟଟା ଅଛେ SC ST reservation ଉପରେ, ସେଟା କେତେ ଭଲ୍ ଏ, ସେଟା SC ST ମାନଙ୍କର୍ ପକ୍ଷରେ ଏ କି ନାଇଁ, ସେ ତାଙ୍କର୍ ଲାଗି କେତେ ଭଲ୍ ଏ, କେତେ ଖରାପ୍ ଏ, ସେଟା ଆମେ ପୁରା ତାହାକେ ଆନାଲିସିସ୍ କଲେ ଯାଇ ହିଁ ଜନା ପଡ଼ବା, ଜାନି ପାରମା। ଆଉ ଆମେ SC STର ଆଉ ବୋଲିକରି ମାନେ ସେ ଜିନିଷ୍କେ ବିରୋଧ ନାଇଁ କରୁଁ କି ଆମେ ଜେନେରାଲ କ୍ୟାଟେଗୋରୀର ଆଉ ବୋଲିକରି SC STର ଯେନ୍ ରିଜର୍ଭେସନ୍ ଅଛେ, ଯେନ୍ ତାର୍ ସବ୍ କ୍ୟାଟେଗୋରାଇଜେସନ୍ ଯେନ୍ ହେବା ବୋଲି ଯେନ୍ ସୁପ୍ରିମ କୋର୍ଟ ଡିକ୍ଲେୟାର କରିଛନ୍, ସେ ଜିନିଷ୍କେ ଆମକୁ ଯଦି ଖୁସ୍ ଲାଗୁଛେ, ସେଟା ବହୁତ ଦୁଃଖର କଥା ଏ। କାଏଁ ହେଲେ କି ଆମେ ନ୍ୟୁଟ୍ରାଲ୍ ହେଇକରି ହିଁ ଏନ୍ତା ସେନ୍ସିଟିଭ୍ ଜିନିଷ୍ ମାନେ ଯେନ୍ଟା କି ଦେଶର ଗୁଟେ ପପୁଲେସନ୍ର ଭବିଷ୍ୟତ ନିର୍ଦ୍ଧାରଣ କରସି, ସେ ଉପରେ ଆମେ ନ୍ୟୁଟ୍ରାଲ୍ ହିସାବେ ଭାବଲେ ହିଁ ସେ ଜିନିଷଟା ଫଳପ୍ରଦ ହେଇପାରବା କି ଆମେ ଗୁଟେ ଡେମୋକ୍ରେସିର ଗୁଟେ ଦାୟିତ୍ୱବାନ ସିଟିଜେନ୍ ହିସାବେ ନିଜକେ ସାବ୍ୟସ୍ତ କରିପାରବା। ମୂଳ ସମ୍ବିଧାନ ଅନୁସାରେ SC ST reservation ଉପରେ ତାର୍ ମାନେ ହସ୍ତକ୍ଷେପ କରବାର ଅଧିକାରଟା ଖାଲି ପ୍ରେସିଡେଣ୍ଟର ଅଛେ, ଯିଏ କି ଆମର୍ ଭାରତର ପ୍ରଥମ ନାଗରିକ ଆନ୍। ଆଉ ପାର୍ଲାମେଣ୍ଟରେ ସେ ଉପରେ ଚର୍ଚ୍ଚା ହେଇକରି ଯଦି କିଛି ବିଲ୍ ପାସ୍ ହେଇପାରୁଛେ, ତ ସେଥିରେ କିଛି ଚେଞ୍ଜ ଚାଞ୍ଜ ହେଇପାରବା, ନାହେଲେ ଷ୍ଟେଟ୍ର କୌଣସି ଅଧିକାର ନାଇନ ଯେ SC ST reservation ଉପରେ ମାନେ ହସ୍ତକ୍ଷେପ କରବା ବା ତାର୍ ସବ୍ କ୍ୟାଟେଗୋରୀ, ସବ୍ କ୍ଲାସିଫିକେସନ୍ କରବା। ଷ୍ଟେଟ୍ ଇ ଉପରେ କିଛି ମାନେ ଡିସିଜନ୍ ନେଇ ନାଇଁ ପାରେ। ତ ସୁପ୍ରିମ କୋର୍ଟ ଯେନ୍ ଅଗଷ୍ଟ 1 ତାରିଖ ଯେନ୍ ଡିସିଜନ୍ଟା ନେଇଛନ୍, ସେଟା ପୁରା ଅସାମ୍ବିଧାନିକ ଏ, ଯେନ୍ଟା କି ମୂଳ ସମ୍ବିଧାନର ଆର୍ଟିକିଲ୍ 341 ଆଉ 342ର ଭିଓଲେସନ୍ କରୁଛେ। ସେଟା ପୁରା ଆପଣମାନେ ନିଜେ ସେ ଉପରେ ରିସର୍ଚ୍ଚ କଲେ ଜାନିପାରବେ ଆର୍ଟିକିଲ୍ 341 ଆଉ 342 କାଣା ଏ ଯେ। ତ ସୁପ୍ରିମ କୋର୍ଟ ଯେନ୍ ଡିସିଜନ୍ଟା ନେଇଛେ, ସେଟା ପୁରା ଏକଚାଟିଆ ହିସାବେ ନେଇଛେ, ଯେନ୍ଟା କି ଅସାମ୍ବିଧାନିକ ଏ। SC ST ମାନଙ୍କର୍ ଭିତରେ ଗୁଟେ ଭୟଭୀତ କରିଛେ ଇ ଡିସିଜନ୍ଟା। SC ST ମାନଙ୍କର୍ ଏକତା ଆରୁ ଅଖଣ୍ଡତାକେ ଭାଙ୍ଗବାର୍କେ ପ୍ରୟାସ କରିଛେ। SC ST ମାନଙ୍କର୍ ଯେନ୍ ଅଛେ ଗୁଟେ ହେଇକରି ଯେନ୍ ବାନ୍ଧି ହେଇଛନ୍, ତାଙ୍କର୍ ଭିତରେ କେନ୍ତା କରି ଫେର୍ ଭାଗ୍ ଭାଗ୍ ହେଇଯିବେ, ସେନ୍ତା ଗୁଟେ ଡିସିଜନ୍ଟେ ନେଇଛନ୍ ସୁପ୍ରିମ କୋର୍ଟ। ତ ଏଟାକେ ମୁଇଁ ପର୍ସନାଲି ପୁରା ପୂର୍ଣ୍ଣ ମାତ୍ରାରେ ମାନେ ବିରୋଧ କରୁଛେଁ। ଆଉ କ୍ରିମି ଲେୟର୍ ଯେନ୍ SC ST ଉପରେ ଯେନ୍ କ୍ରିମି ଲେୟର୍ ଲଗା ହେଇଛେ, ସେଟା ବହୁତ ଖରାପ ଡିସିଜନ୍ ଏ। କାଏଁ ହେଲେ ବେଲେ SC STକେ ଯେନ୍ ରିଜର୍ଭେସନ୍ ବାବା ସାହେବ୍ ସମ୍ବିଧାନ ଦ୍ୱାରା ଦେଇଛନ୍, ସେଟା କେନ୍ସି ଗରିବୀ ଦୂର୍ କରବାର୍ ଲାଗି ନାଇଁସେ। SC STର ତାଙ୍କର୍ ଅପଲିଫ୍ଟମେଣ୍ଟ ଲାଗି ବା ତାଙ୍କର୍ ରିପ୍ରେଜେଣ୍ଟେସନ୍ ଲାଗି ସବୁ କ୍ଷେତ୍ରରେ, ଶିକ୍ଷା କ୍ଷେତ୍ରରେ ହେଲା କି ରିକ୍ରୁଟମେଣ୍ଟ କ୍ଷେତ୍ରରେ SC ST ମାନେ କେନ୍ତା କରି ସୁବିଧା ପାଇପାରବେ, ତାଙ୍କୁ କେନ୍ତା କରି ସୁଯୋଗ ଦିଆଯାଇ ପାରବା। ହିଷ୍ଟୋରିକାଲି ସେମାନେ ଯେନ୍ତା ଏକ୍ସପ୍ଲଏଟ୍ ହେଇସାରିଛନ୍ ଗୁଟେ ନିର୍ଦ୍ଦିଷ୍ଟ ଜାତି ପ୍ରଥା ଦ୍ୱାରା, ଜାତି ଦ୍ୱାରା, ତ ସେ ଜିନିଷ୍ 3000 ବରଷ ତକ୍ ସେମାନେ ଏକ୍ସପ୍ଲଏଟ୍ ହେଇଛନ୍, ଜାତିବାଦର ଶିକାର ହେଇଛନ୍, ଆରୁ ଏବେ ତକ୍ ସେମାନେ ଉଠି ନାଇଁ ପାରି। ସେଥିର୍ ଲାଗି ତାଙ୍କର୍ କିଛି ସୋସିଆଲି ତାଙ୍କର୍ କିଛି ଡେଭଲପ୍ ହେଇ ନାଇଁ ପାରି। ସେଥିର୍ ଲାଗି ସେମାନଙ୍କର୍ ହକ୍ ଅଧିକାର କେନ୍ତା ପାଇପାରବେ, ସେମାନେ ଆଗକେ ଆସିପାରବେ, ବାକି କ୍ୟାଟେଗୋରୀ ମାନଙ୍କର୍ ସାଙ୍ଗେ ସେମାନେ ସମତୁଲ୍ୟ ହେଇକରି ଗୁଟେ ସମତାମୂଲକ ସୋସାଇଟି ଗଠନ କରବାର୍ ଲାଗି ହିଁ SC STକେ ରିଜର୍ଭେସନ୍ ବାବା ସାହେବ ଦେଇଥିଲେ। ତ ରିଜର୍ଭେସନ୍ର ଏକ୍ଚୁଆଲି ତାର୍ ମିନିଂ କାଣା, କାଁ ହେଲା ଯେ SC STକେ ରିଜର୍ଭେସନ୍ ଦିଆ ହେଇଛେ, ସେ ଜିନିଷ୍ ଉପରେ ଜାନବାର୍ଟା ଆମର୍ ପହେଲା କର୍ତ୍ତବ୍ୟ ଏ। ତାର୍ ପରେ ଯାଇକି ଆମେ SC STର ରିଜର୍ଭେସନ୍କେ ବିରୋଧ କର୍ମା। ମୁଇଁ ଫେର୍ ଥରେ କହେମି ଆପଣମାନକେ ଯେ SC ST reservation କୌଣସି ଗରିବୀ ଦୂରୀକରଣର ଲାଗି କୌଣସି ପଲିସି ନାଇଁସେ। ଗରିବୀ ଦୂରୀକରଣର ଲାଗି ପଲିସି ଯଦି ବାହାର କରାବା, ସେଟା ଗଭର୍ନମେଣ୍ଟ ତାର୍ ମାନେ ବାହାର କରାବା। ଆପଣମାନେ ଗଭର୍ନମେଣ୍ଟକେ ପ୍ରେସରାଇଜ୍ କରବାର୍ କଥା ଯେ ଗରିବୀ ଦୂରୀକରଣ କରବାର୍ ଲାଗି କିଛି ପଲିସିଜ୍ ବା କିଛି ସ୍କିମ୍ସ ତାର୍ ମାନେ ଇମ୍ପ୍ଲିମେଣ୍ଟ କରୁ ବୋଲିକରି। ଆଉ ଆପଣମାନେ ଏକଚାଟିଆ ହିସାବେ SC STର ରିଜର୍ଭେସନ୍କେ ହିଁ ଟାର୍ଗେଟ୍ କରସନ୍। ଆପଣମାନେ ସବୁବେଲେ SC STର ରିଜର୍ଭେସନ୍କେ ଟାର୍ଗେଟ୍ କରବାର୍ଟା, ବିରୋଧ କରବାର୍ଟା ବହୁତ ଦୁଃଖର୍ କଥା ଏ। କାଁ ହେଲେ ବେଲେ SC ST ରିଜର୍ଭେସନ୍କେ ଛାଡ଼ିଦେଲେ ବି ବହୁତଟି ବର୍ଗ ଅଛନ୍ ଯେନ୍ମାନେ କି ରିଜର୍ଭେସନ୍ ପାଉଛନ୍। SC ST reservation ଛାଡ଼ିଦେଲେ ଆଉ ବି ରିଜର୍ଭେସନ୍ ଅଛେ। ଆପଣମାନେ ଯଦି ରିଜର୍ଭେସନ୍ର ଏଗେନଷ୍ଟରେ ଅଛନ୍, ଆପଣମାନେ ଜାନି ରଖବାର୍ କଥା ଯେ ରିଜର୍ଭେସନ୍ ଏକ୍ଚୁଆଲି ଆମର୍ କଣ୍ଟ୍ରିରେ କେନ୍ କେନ୍ ମାନେ ପାଉଛନ୍। ତ ପହେଲା କଥା କହେମି, 15% ରିଜର୍ଭେସନ୍ SC category ବାଲେ ପାଉଛନ୍, 7.5% ରିଜର୍ଭେସନ୍ ST category ପାଉଛନ୍, 27% ରିଜର୍ଭେସନ୍ OBC category ପାଉଛନ୍, ଯେନ୍ଥିରେ କି କ୍ରିମି ଲେୟର୍ ଲାଗିଛେ। ଆଉ କ୍ରିମି ଲେୟର୍ ଦ୍ୱାରା 10% କ୍ରିମି ଲେୟର୍ ବାଲେ ପାଉଛନ୍, ଆଉ ନନ୍ କ୍ରିମି ଲେୟର୍ ବାଲେ ପାଉଛନ୍ 17%। ତ ସେ ଜାଗାରେ ଯେନ୍ କ୍ରିମି ଲେୟର୍ ଲାଗିଯାଇଛେ, OBC ବାଲେ ସେମାନେ ହେତେ ମାନେ ସଚେତନ ନାଇଁ ସେ ବୋଲିକରି ମୁଇଁ ଭାବମି। କାଁ ହେଲେ ବେଲେ ସେମାନେ SC ST ମାନଙ୍କର୍ ସାଙ୍ଗେ ଲଢ଼ି, ତାଙ୍କର୍ ସାଙ୍ଗେ ଠିଆ ହେଇକରି ହିଁ ରିଜର୍ଭେସନ୍ର ତାର୍ ମାନେ କେନ୍ତା କରି ଫାଇଦା ଉଠାବେ, ସେ ପ୍ରତି ଦୃଷ୍ଟି ଦେବାର୍ କଥା। ସେମାନେ SC ST ରିଜର୍ଭେସନ୍କେ ବି କେତେ ଜଣ ମାନେ ବିରୋଧ କରସନ୍। କିନ୍ତୁ SC ST କ୍ୟାଟେଗୋରୀର ଲୋକ୍ କେଭେ ବି OBC କ୍ୟାଟେଗୋରୀର ରିଜର୍ଭେସନ୍କେ ବିରୋଧ ନାଇଁ କରନ୍। ତ ସେଥିର୍ଲାଗି ସେମାନେ ଆଜି ମାନେ ସମାଜରେ ନିଜର୍ ପପୁଲେସନ୍ ଅନୁଯାୟୀ ସେମାନେ ରିଜର୍ଭେସନ୍ ନାଇଁ ପାଏବାର୍। ଆମେ ସବୁବେଲେ SC ST ଶ୍ରେଣୀର୍ ଲୋକମାନେ OBC କ୍ୟାଟେଗୋରୀର ସାଙ୍ଗେ ଅଛୁଁ। ତ SC, ST, OBC ତାଙ୍କର୍ ପପୁଲେସନ୍ ଅନୁଯାୟୀ ମାନେ ରିଜର୍ଭେସନ୍ ନାଇଁ ପାଏବାର୍, ସେ ବିଷୟରେ ଆପଣମାନେ ଜାନବାର୍ କଥା। ଇ କଥା ଭାରତର ପ୍ରତ୍ୟେକ ନାଗରିକ ଜାନବାର୍ କଥା ଯେ ସେମାନଙ୍କର୍ ଆବାଦୀ କେତେ ଅଛେ ଆଉ ସେମାନେ କେତେ ପରସେଣ୍ଟ ରିଜର୍ଭେସନ୍ ପାଉଛନ୍। ତ ଆଉ ଇଟାକେ ଛାଡ଼ିକରି ଇଥିର୍ ବାଦ୍ ଫିଜିକାଲି ହ୍ୟାଣ୍ଡିକ୍ୟାପ୍ଡ ଯେନ୍ ମାନେ ଅଛନ୍, ସେମାନେ କେନ୍ତା କରି ଜବ୍ ସେକ୍ଟରରେ ହଉ କି ଏଜୁକେସନ୍ ସେକ୍ଟରରେ, ଏଜୁକେସନ୍ ପାଏବାର୍ ଲାଗି, କେନ୍ସି ସ୍କୁଲ କଲେଜରେ ପଢ଼ବାର୍ ଲାଗି ତାଙ୍କର୍ କେନ୍ତା କରି ରିପ୍ରେଜେଣ୍ଟେସନ୍ ରହେବା, ସେମାନେ କେନ୍ତା କରି ଆଗକେ ଆସିପାରବେ, ସେମାନେ କେନ୍ତା କରି ଦବି ନାଇଁ ଯିବେ ସମାଜରେ, ସମାନ ହିସାବେ ତାର୍ ମାନେ ସେମାନେ ବି ଗୁଟେ କମ୍ପିଟିସନ୍ କରିପାରବେ, ତାହାକୁ ବି ରିଜର୍ଭେସନ୍ ଦିଆଯାଇଛେ। ତାର୍ ପରେ ଓମେନ୍ ମାନଙ୍କୁ, ନାରୀ ମାନଙ୍କୁ ରିଜର୍ଭେସନ୍ ଦିଆଯାଇଛେ। ତାଙ୍କର୍ ତାର୍ ମାନେ ଐତିହାସିକ ଇତିହାସକେ ଯଦି ପଲେଇ ଯିମା, ସେମାନେ ବି ବହୁତ ଏକ୍ସପ୍ଲଏଟ୍ ହେଇଛନ୍। ନାରୀମାନଙ୍କର୍ ଉପରେ ବିଭିନ୍ନ ପ୍ରକାର ସାମାଜିକ କୁପ୍ରଥା, ପରମ୍ପରା ଏନ୍ତା କେତେଟା ଲଦି ଦିଆଯାଇଥିଲା, ଯେନ୍ଥି ଦ୍ୱାରା ସେମାନେ ଶିକ୍ଷାର ତାର୍ ମାନେ ଅଧିକାର ନାଇଁ ପାଉଥେଇ, ପଢ଼ବାର୍ ଲିଖବାର୍ ଅଧିକାର ନାଇଁ ପାଉଥେଇ, କେନ୍ସି ସୋସିଆଲ୍ ଜାଗାରେ ସେମାନଙ୍କର କିଛି ରିପ୍ରେଜେଣ୍ଟେସନ୍ ନାଇଁ ଥାଇ। ସେଥିର୍ଲାଗି ବୋଲି ବାବା ସାହେବ ଚିନ୍ତା କଲେ ଆଉ ସେମାନଙ୍କୁ ରିଜର୍ଭେସନ୍, ଓମେନ୍ ମାନଙ୍କୁ ବି 33% ରିଜର୍ଭେସନ୍ ପଲିଟିକ୍ସରେ ଦେଲେ, ଆଉ ବି ମାନେ ଏଜୁକେସନ୍ ସେକ୍ଟରରେ, ଜବ୍ ସେକ୍ଟରରେ ତାର୍ମାନେ ରିଜର୍ଭେସନ୍ ତାହାକୁ ଦିଆଯାଇଛେ। ତ ଯେନ୍ ଜେନେରାଲ୍ କ୍ୟାଟେଗୋରୀର ଭାଇ ଦାଦା ମାନେ ରିଜର୍ଭେସନ୍ର ବିରୋଧ କରସନ୍, ତ ଆପଣମାନେ ଇ ସବୁ ଜିନିଷ୍କେ ବି ଆପଣ ମାନେ ଯେନ୍ ଜାତିବାଦୀ କଲା ଚଷମା ପିନ୍ଧିକରି ରିଜର୍ଭେସନ୍କେ, ଖାଲି SC ST ରିଜର୍ଭେସନ୍କେ ବିରୋଧ କରୁଛନ୍, ଆପଣମାନେ ଜାଣି ରଖୁନ୍ ଯେ ଆକ୍ଚୁଆଲି ରିଜର୍ଭେସନ୍ କିଏ ପାଉଛନ୍, କେନ୍ କେନ୍ ମାନେ ପାଉଛନ୍, ଆଉ ରିଜର୍ଭେସନ୍ କାଁ ହେଲେ ହେ? ଗୁଟେ ସମତାମୂଲକ ସମାଜ ଗଠନ କରବାର୍ ଲାଗି ରିଜର୍ଭେସନ୍ ହେ। କେନ୍ତା କରି ସମସ୍ତେ ସମାନ ଅଧିକାର ପାଇପାରବେ, ସମାନ ହିସାବେ ରହିପାରବେ, ସମସ୍ତେ ଚାନ୍ସ ପାଇପାରବେ, ସମସ୍ତେ ଅପରଚ୍ୟୁନିଟି ପାଇପାରବେ ଆଗକେ ବଢ଼ବାର୍ ଲାଗି, ସମସ୍ତଙ୍କର ରିପ୍ରେଜେଣ୍ଟେସନ୍ ସମାଜରେ ସମାନ ରହେବା, ସେଥିର୍ ଲାଗି ହିଁ ରିଜର୍ଭେସନ୍ ହେ। କେନ୍ସି ପାର୍ଟିକୁଲାର କ୍ୟାଟେଗୋରୀକେ ଆଗକେ ବଢ଼ାବାର୍ ଲାଗି ରିଜର୍ଭେସନ୍ ନେସି। ସେମାନେ କେନ୍ତା କରି ବାକି କ୍ୟାଟେଗୋରୀ ସାଙ୍ଗେ ସମାନ ରହିକରି କେନ୍ତା କରି ଆଗକେ ବଢ଼ବେ, ସେଥିର୍ ଲାଗି ରିଜର୍ଭେସନ୍ ହେ। ତ ଇ ଜିନିଷ୍କେ ଆପଣମାନେ ଧ୍ୟାନରେ ରଖବାର୍ କଥା। ତାର୍ପରେ EWS quota, ଯେନ୍ଟା କି 2019ରୁ ଲାଗୁ ହେଇଛେ, ଜେନେରାଲ୍ କ୍ୟାଟେଗୋରୀ ବାଲେ EWS quota ପାଉଛନ୍, ସେଟା ବି ତ ରିଜର୍ଭେସନ୍ ହେ। ତ EWSର କ୍ରାଇଟେରିଆ ଦେଖଲା ବେଲେ ବହୁତ ଦୁଃଖ ଲାଗ୍ସି। କାଁ ହେଲେ ବେଲେ ସେଟା ଗୁଟେ ପଲିଟିସାଇଜ୍ କରି କରି ଗଭର୍ନମେଣ୍ଟ ସେଟା EWS quota ଆନିଛନ୍, କିନ୍ତୁ ଜେନେରାଲ୍ କ୍ୟାଟେଗୋରୀକେ ଖୁସ୍ କରବାର୍ ଲାଗି। କିନ୍ତୁ EWS କୋଟାର କ୍ରାଇଟେରିଆ ଆମେ ଦେଖମା ବେଲେ ସେଥିରେ ବହୁତ ତାମାନେ ଜେନେରାଲ୍ କ୍ୟାଟେଗୋରୀର ଅଲମୋଷ୍ଟ ମାନେ ମ୍ୟାକ୍ସିମମ୍ ଲୋକ୍ ପଲେଇ ଆସ୍ବେ EWS ଅଣ୍ଡରରେ। ତ ସେମାନେ ବି ଏଜୁକେସନ୍ରେ, ନିଯୁକ୍ତି କ୍ଷେତ୍ରରେ EWS certificate ପାଇକରି ସେମାନେ ଜେନେରାଲ୍ କ୍ୟାଟେଗୋରୀ ବାଲେ ସେମାନେ EWS reservation ପାଉଛନ୍। ତ ଆପଣମାନେ କାଁ ହେଲା ଯେ ଖାଲି SC ST ରିଜର୍ଭେସନ୍କେ ଆପଣଙ୍କର ନୀଚ ମାନସିକତା ହିସାବେ ଦେଖୁଛନ୍ ଆରୁ ସବୁବେଲେ ବିରୋଧ କରୁଛନ୍, ମୁଇଁ ବୁଝି ନାଇଁ ପାରବା। SC ST reservation ସାଙ୍ଗେ ଆପଣମାନଙ୍କର ଜାତିବାଦ ପୁରା ଭାବେ ଜଡ଼ିତ ଏ। ତ ଯେତେବେଲେ ଆପଣମାନେ ରିଜର୍ଭେସନ୍କେ ବିରୋଧ କରୁଛନ୍, ସେତେବେଲେ ମନେ ରଖବାର୍ କଥା ଯେ ରିଜର୍ଭେସନ୍ର ଉତ୍ପତ୍ତି କେନ୍ତା କରି ହେଇଛେ। ଯଦି 2000-3000 ବରଷ ଧରିକରି ଆପଣମାନଙ୍କର ଜାତିବାଦ ନାଇଁ ଥିତା, ଆପଣମାନେ ଏକ୍ସପ୍ଲଏଟ୍ SC ST ବା ଯେନ୍ ପହଲାରୁ ଯେନ୍ଟା ଶୂଦ୍ର ବୋଲିକରି ଯେନ୍ ଅତ୍ୟାଚାର କରୁଥିଲେ, କାଷ୍ଟ ବେସ୍ଡ ଡିସ୍କ୍ରିମିନେସନ୍ କରା ହଉଥିଲା, ଅନଟଚେବିଲିଟି କରା ହଉଥିଲା, ଯେନ୍ଟା କି ଏବେ ତକ୍ ଚାଲିଛେ, ସେ ଜିନିଷଟା ଯଦି ନାଇଁ ଥିତା ଆଗରୁ ବେଲେ କେବେ ବି ରିଜର୍ଭେସନ୍ର ଦରକାର ହିଁ ନାଇଁ ପଡ଼ିଥିତା। ସମ୍ବିଧାନରେ ରିଜର୍ଭେସନ୍ ନାଇଁ ଥିତା ବିଲକୁଲ। ଏବେ ରିଜର୍ଭେସନ୍ ବୋଲିକରି ହେନ୍ତା କିଛି ନାଇଁ ଥିତା। ତ ପହଲାରୁ ଯେତେବେଲେ ଗୁଟେ ପାର୍ଟିକୁଲାର ଶ୍ରେଣୀର ଲୋକ୍ ଯେତେବେଲେ ସମାଜକେ ଭାଗ ଭାଗ କରି ବାଣ୍ଟି ଦେଇଥିଲେ ଆରୁ ଜାତି ଜାତି ଆଧାରରେ ତାର୍ ମାନେ କିଏ କାଣା କରବା ସେଟାକେ ମାନେ ଡିଭାଇଡ୍ କରିଦେଇଥିଲେ, ତ ଏବେ ଆପଣମାନେ ରିଜର୍ଭେସନ୍କେ ବିରୋଧ ନାଇଁ କରବାର୍ କଥା। ଯେନ୍ ମାନେ ବିରୋଧ କରୁଛନ୍, ଯେନ୍ ମାନେ ପଢ଼ି ଲିଖି କରି ଇ ବିଷୟରେ ରିଜର୍ଭେସନ୍ର ଆକ୍ଚୁଆଲି ଆନାଲିସିସ୍ କରି କରି ଯେନ୍ ମାନେ ତାର୍ ମାନେ ମତାମତ ରଖୁଛନ୍, ସେମାନଙ୍କୁ ତାର୍ ମାନେ ସେଲ୍ୟୁଟ୍ ଏ। କିନ୍ତୁ ଏବେ ବି ଯେନ୍ ହିସାବେ କାଷ୍ଟ ବେସ୍ଡ ଡିସ୍କ୍ରିମିନେସନ୍ ଦେଖବାର୍କେ ମିଲୁଛେ ସମାଜରେ, ସେଟା ବହୁତ ହି ଦୁଃଖର କଥା ଏ। ଆପଣମାନେ କେନ୍ ମୁହେଁ ରିଜର୍ଭେସନ୍ର ବିରୋଧ କରସନ୍, ମୁଇଁ ବୁଝି ନାଇଁ ପାରେ। ଆମେ ଯଦି ଇତିହାସକେ ପଲେଇ ଯିମା ବେଲେ କେନ୍ତା ହିସାବେ ଗୁଟେ କମ୍ୟୁନିଟିର ଲୋକ୍, ଗୁଟେ କ୍ୟାଟେଗୋରୀର ଲୋକ୍, ଗୁଟେ ଜାତିର ଲୋକ୍, ଯେନ୍ ଜାତି ବ୍ୟବସ୍ଥା କରାଯାଇଛେ, ସେ ଜାତିର ଲୋକ୍ କେନ୍ତା କରି ବାକି ଶ୍ରେଣୀର ଲୋକମାନଙ୍କୁ କେନ୍ତା କରି ଅତ୍ୟାଚାର କରୁଥିଲେ, ଜାତିଗତ ଅତ୍ୟାଚାର, ଯେନ୍ଟା କି ଏବେ ତକ୍ ବି ଚାଲିଛେ। ତ ସେତେବେଲର୍ ସମାଜରେ 100% ଆରକ୍ଷଣ ଥିଲା ତାଙ୍କର୍ ଲାଗି ବୋଲିକରି। ସେମାନେ ପଢ଼ବାର୍ ଲିଖବାର୍ ଅଧିକାର ଖାଲି ସେମାନଙ୍କର ଥିଲା। ବେଦ, ମନ୍ତ୍ର, ପୁରାଣ, ଶାସ୍ତ୍ର ପଢ଼ବାର୍ ଅଧିକାର ଖାଲି ସେମାନଙ୍କର ଥିଲା। ସେତେବେଲେ ଶୂଦ୍ର ବୋଲିକରି, ମାନେ ଶୂଦ୍ର ଯେନ୍ମାନେ ଥିଲେ, ଶୂଦ୍ରମାନଙ୍କୁ କୌଣସି ଅଧିକାର ନାଇଁ ଥାଇ ତାର୍ ମାନେ ବେଦ ଶାସ୍ତ୍ର ପଢ଼ବାର୍ ଲାଗି କରି। ବେଦ ଶାସ୍ତ୍ର ପଢ଼ୁଥିଲେ ତାଙ୍କୁ କେନ୍ ପ୍ରକାର ପନିଶମେଣ୍ଟ ଦିଆଯାଉଥିଲା, ସାମାଜିକ ପନିଶମେଣ୍ଟ, ନିର୍ଯାତନା, ସାମାଜିକ ନିର୍ଯାତନା ଦିଆଯାଉଥିଲା। ଆଉ କେନ୍ତା କରି ସେମାନେ ଷ୍ଟ୍ରଗଲ୍ କରିଥିଲେ ଯେ ସେ କଥା ମାନେ ଆପଣ ଇତିହାସ ପଢ଼ଲେ, ଯେନ୍ ଇତିହାସ ଅଛେ ଗୁଟେ କଲୁଷିତ ଇତିହାସ, ସେଟା ପଢ଼ଲେ ଆପଣମାନେ ଜାନିପାରବେ। ଆଉ ସୋଜ୍ ଖାଲି ରିଜର୍ଭେସନ୍କେ ବିରୋଧ କଲେ ନାଇଁ ହୁଏ। ଆପଣମାନଙ୍କୁ ମୁଇଁ ରିକ୍ୱେଷ୍ଟ କରମି ଯେ ଆପଣ ଆମର୍ ଇତିହାସକେ ବି ପଢ଼ୁନ୍। କେତେଟା ଭାଇ ଦାଦା ମାନେ କହେସନ୍ ଯେ ଏବେ ଆଘର୍ ଏନ୍ତା ଆଉ ଜାତିବାଦ ନାଇଁନ ବୋଲିକରି, ଛୁଆଁ ଅଛୁଆଁ ଭେଦଭାବ ନାଇଁନ ବୋଲିକରି। ହଁ, ଗୁଟେ କଥା, ଆଘର୍ ଏନ୍ତା ଆଉ ନାଇଁନ, କିନ୍ତୁ ଏବେ ବି ଜାତିବାଦ ଯେନ୍ ହିସାବେ ଅଛେ, ଏବେ ବି ଆମେ ସଫର୍ ହଉଛୁ ଜାତିବାଦକେ ନେଇକରି। ଏବେ ବି ଛୁଆଁ ଅଛୁଆଁ ଭେଦଭାବ ଗାଁ ଗାଁରେ ଭରି ରହିଛେ। ମହାତ୍ମା ଗାନ୍ଧୀ କହିଥିଲେ ଯେ "India lives in villages", ମାନେ ଇଣ୍ଡିଆରେ ଅଧିକାଂଶ ପପୁଲେସନ୍, ଭାରତର ଅଧିକାଂଶ ପପୁଲେସନ୍ ଗାଁକେ ନେଇକରି ଗଠିତ ଏ, ଭାରତ ଗାଁକେ ନେଇକରି ଗଠିତ ଏ। ତ ଏବେ ବି ଗାଁ ଗାଁରେ ଜାତିବାଦ ଦେଖବାର୍କେ ପାଇବେ ଆପଣମାନେ, ନିଜେ ଦେଖିପାରବେ ଆପଣମାନେ ଯେତେବେଲେ ଗାଁକେ ଯିବେ। ମୁଇଁ କେତେଟା ଏକ୍ଜାମ୍ପଲ୍ ଦେମି। ଗାଁରେ ଏବେ ବି ଯେତେବେଲେ କୌଣସି ବିହା ଭୁଜି କି ମୃତ୍ୟୁ ଭୁଜି ଯେତେବେଲେ ଆପଣମାନେ ଖାଇଯିବେ, ସେତେବେଲେ ଦଲିତ ଲୋକକୁ ଭୁଜିର ଶେଷ୍କେ ଡକାଯାଏସି ଆରୁ ସାଇଡ଼୍ରେ ମାନେ ଅଲଗା ବସିକରି ଖାଇବାର୍କେ ଦିଆଯାଏସି। ଗାଁର ଯେନ୍ ବନ୍ଧ ରହୁଛେ, ବନ୍ଧରେ ଗାଧବାର୍ ଲାଗି ଦଲିତ ଲୋକମାନଙ୍କୁ ଅଲଗା ବନ୍ଧ ଘାଟ ରଖାଯାଉଛେ। ଏବେ ବି ଯେତେବେଲେ ଗାଁର ଯେନ୍ ଦୁକାନ ମାନେ ଅଛେ, କିରାନା ଦୁକାନ ରହେଲା କି ଯେନ୍ସି ବି ଦୁକାନ ରହେଲା, ପହେଲା ଯଦି ସୋ କଲ୍ଡ ଅପର କାଷ୍ଟର ଲୋକମାନେ ସେନୁ ଘିନୁଛନ୍ ବେଲେ ଦଲିତ ଶ୍ରେଣୀର ଲୋକ୍ ସେନ୍କେ ଯାଇକରି ଠିଆ ହେବା ପହେଲା, ସେ ଅପର କାଷ୍ଟର ଲୋକମାନେ ଘିନି ସାରବେ, କିଣା ବିକା କରି ସାରବେ, ତାର୍ ପରେ ଯାଇ ଦଲିତ ଶ୍ରେଣୀର ଯେନ୍ ଯେନ୍ ଲୋୟର କାଷ୍ଟର ଲୋକ୍ ଥିବା, ସେ ଯାଇକରି ସେନ ଘିନି ପାରବା। ଏବେ ବି ନଲକୁଆଁରେ ଯଦି ଆପଣମାନେ ଅପର କାଷ୍ଟର ଲୋକ୍ ଯଦି ଦଲିତ କିଏ ଯଦି ଯାଇକରି ନଲକୁଆଁରେ ପାଏନ୍ ଆନୁଛେ ବେଲେ, ସେନ ଯଦି ଅପର କାଷ୍ଟର ଲୋକ୍ ପଛେ ଆସିଛେ ବେଲେ, ସେ ଯେତେବେଲେ ପାଏନ୍ ନେବା ତାର୍ ଆଗରୁ ପହେଲା ସେ ନଲକୁଆଁକେ ଧୁଇକରି ଇହାଦେ ନଉଛେ। ଇଟା କାଣା ଜାତିବାଦୀ ମାନସିକତା ନାଇଁ ସେ? ଆପଣମାନେ ନିଜେ ଚିନ୍ତା କରୁନ୍, ଏବେ ଜାତିବାଦ ଅଛେ କି ନି? ଏବେ ବି ତାର୍ ମାନେ ଗୁଟେ ଦଲିତ୍ଟେ ଯାଇକରି ଧରୁନ୍ କେନ୍ସି ଉଚ୍ଚ ବର୍ଗର ଗାଧୁଆ ଘାଟ୍ ଯଦି ଗାଧେଇ ଦେଇଛେ କେନ୍ ଛୁଆଟେ ବେଲେ ସେଟାକେ ପିଟି ପିଟି ମାରି ଦଉଛନ୍। ଏନ୍ତା ବି ଉଦାହରଣ ଅଛେ ଏବେର୍ ସମାଜରେ। ଯଦି କେନ୍ସି ଦଲିତ SC, ST ଯଦି କେନୁ ହୋଟେଲ୍ ଦେଲା କି ଖାଇବାର୍ ପିଇବାର୍ କିଛି ଯଦି ବିକବାର୍ ଲାଗି କିଛି ଯଦି ସେ ଯଦି ବିଜନେସ୍ଟେ ଷ୍ଟାର୍ଟ କଲା ବେଲେ ତାର୍ ଦୁକାନ୍ ନାଇଁ ଚଲେ। ଆପଣମାନେ କେନ୍ସି ଦଲିତ ଘରକେ ଯାଇକରି ଖାଇକରି ଆସିପାରବେ କେଁ? ତ ଏବେ ବି ଜାତିବାଦ ଅଛେ, ଛୁଆଁ ଅଛୁଆଁ ଭେଦଭାବ ଅଛେ। ଆପଣମାନଙ୍କର ମାନସିକତା ନାଇଁ ବଦିଲବାର୍ ତେ ବେଲେ ଯେତେ ଦିନ ତକ୍ ଜାତିବାଦ, ଇ ଛୁଆଁ ଅଛୁଆଁ ଭେଦଭାବ ଥିବା, ସେତେ ଦିନ ତକ୍ ରିଜର୍ଭେସନ୍ ଥିବା। ରିଜର୍ଭେସନ୍ ଓ ଜାତିବାଦ ଦୁହିଟା ପୁରା ଯୁଡ଼ି ହେଇକରି ରହିଛେ। ଯେତେ ଦିନ ତକ୍ ଜାତିବାଦ ଥିବା, ସେତେ ଦିନ ତକ୍ ରିଜର୍ଭେସନ୍ ଥିବା। SC, ST ରିଜର୍ଭେସନ୍କେ କାହାରିର୍ ଅଧିକାର ନାଇନ ଯେ କିଏ ହସ୍ତକ୍ଷେପ କରବା। ଜେନେରାଲ୍ କ୍ୟାଟେଗୋରୀର ଭାଇ ଦାଦା ମାନେ କେତେଟା, ମ୍ୟାକ୍ସିମମ୍ ଭାଇ ଦାଦା ମାନେ କହେସନ୍ ଯେ ସେମାନେ ମେରିଟ୍ର ଚର୍ଚ୍ଚା କରସନ୍। ଆଉ ମେରିଟ୍କେ ନେଇକରି SC, ST ମାନଙ୍କୁ ବହୁତେ ମାନେ କ୍ରିଟିସାଇଜ୍ କରସନ୍ କି SC, STର ଛୁଆମାନେ କମ୍, ଷ୍ଟୁଡେଣ୍ଟ ମାନେ କମ୍ ମାର୍କରେ ବି ଚାକିରି ପାଇଯାଏସନ୍, କମ୍ ମାର୍କରେ ବି ସିଟ୍ ପାଇଯାଏସନ୍ ବୋଲିକରି। ସେମାନଙ୍କୁ ମୁଇଁ ଗୁଟେ କଥା କହେମି ଯେ ଆପଣମାନେ ସେତେବେଲେ କେନ ଥିସନ୍ ଯେତେବେଲେ ଶହ ଶହ ଫେକ୍ ଟିଚର୍ ମାନେ ଥିସନ୍, ଯେନ୍ ମାନେ କି ପଇସା ଦେଇକରି ଚାକିରି ହାତେଇଥିସନ୍ ବା ଜାଲି ସାର୍ଟିଫିକେଟ୍ ଦେଇକରି, ଜାଲି ପ୍ରମାଣପତ୍ର ଦେଇକରି ସେମାନେ ଚାକିରି କରିଥିସନ୍, ସେତେବେଲେ ଆପଣଙ୍କର ସ୍ୱର କାହିଁ ହେଇଥିସି? ସେତେବେଲେ କାଁ ହେଲେ ଗଭର୍ନମେଣ୍ଟକେ କ୍ୱେଶ୍ଚନ୍ କରି ନାଇଁ ପାରନ୍? ଯେତେବେଲେ ଲେଟରାଲ୍ ଏଣ୍ଟ୍ରିରେ ବିନା ଏକ୍ଜାମ୍ରେ ଯେତେବେଲେ ନିଯୁକ୍ତି ଦିଆଯାଏସି, ସେତେବେଲେ ଆପଣମାନେ କେନ ଥିସନ୍? ଯେତେବେଲେ ନିଟ୍ ମିତାନ୍ ଏକ୍ଜାମ୍ରେ ଯେତେବେଲେ କ୍ୱେଶ୍ଚନ୍ ପେପର୍ ଲିକ୍ ହେଇଥିସି, ସେତେବେଲେ ଆପଣମାନେ କେନ ଥିସନ୍? ଯେତେବେଲେ ବିଶ୍ୱବିଦ୍ୟାଳୟ ମାନକେ ଇଣ୍ଟରଭ୍ୟୁ ଦ୍ୱାରା ଯେତେବେଲେ ପାସ୍ କରି କରି ଫ୍ୟାକଲ୍ଟି ରଖାଯାଏସି, ସେତେବେଲେ ଯେନ୍ ଜାତିକେ ଦେଖିକରି, ମାନେ ମେରିଟ୍‌କେ ସେନ ନାଇଁ ଦେଖି, ଜାତିକେ ଦେଖିକରି ଯେତେବେଲେ ଆପଏଣ୍ଟମେଣ୍ଟ ଦିଆଯାଏସି, ସେତେବେଲେ ଆପଣମାନେ କେନ ଥିସନ୍? ସେତେବେଲେ କାଁ ହେଲେ ବିରୋଧ ନାଇଁ କରନ୍? SC ST certificate, fake certificate ବନେଇ କରି ଯେତେବେଲେ ଜେନେରାଲ କ୍ୟାଟେଗୋରୀର ବି କେତେ ଜଣ ଯେତେବେଲେ ଚାକିରି ପାଇଥିସନ୍, ସେତେବେଲେ ଆପଣମାନେ କେନ ଥିସନ୍? ଆପଣମାନେ କାଁ ହେଲେ ଇଏ ସରକାରକେ ପ୍ରଶ୍ନ ନାଇଁ କରନ୍? ଆପଣମାନେ କାଁ ହେଲେ ଇଏ ଫେୟାର ଆଣ୍ଡ ଟ୍ରାନ୍ସପେରେନ୍ସି ନିଯୁକ୍ତି ଲାଗି ଆପଣମାନେ ଦାବି ନାଇଁ ରଖନ୍ ସରକାର ଉପରେ? ଖାଲି SC ST ରିଜର୍ଭେସନ୍‌କେ କାଁ ହେଲେ ଇଏ ଆପଣଙ୍କର ଟାର୍ଗେଟ୍, ଆପଣଙ୍କର ବିରୋଧ କାଁ ହେଲେ ଇଏ? ଇ ଜାତିବାଦୀ ମାନସିକତା କେତେ ଦିନ ତକ୍ ରହେବା? ଯଦି ଆପଣମାନେ ମେରିଟ୍‌କେ ଯଦି ପ୍ରାଧାନ୍ୟ ଦଉଛନ୍, ତ ଇ ସବୁ ଜିନିଷ୍‌କେ ବି ତ ବିରୋଧ କରବାର୍ କଥା ନା। ଯଦି ମୁଇଁ ଭୁଲ୍ କହୁଛେଁ, ଆପଣମାନେ କମେଣ୍ଟ ବକ୍ସରେ ନିଜର ନିଜର ଓପିନିଅନ୍ ଦଉନ୍। ଆଉ ଯଦି ଠିକ୍ କହୁଛେଁ ବେଲେ ଆଗାମୀ ଦିନରେ ଇ ସବୁ ମୁଦ୍ଦାକେ ନେଇକରି ଆପଣମାନେ ରିଭଲ୍ୟୁସନ୍ କରୁନ୍, ଆପଣମାନେ ସରକାରର ଏଗେନଷ୍ଟରେ ରହୁନ୍। ଆପଣମାନେ ତ ଧର୍ମର୍ ନାଁ ଥି, ଜାତିର୍ ନାଁ ଥି ଆପଣମାନେ ଭୋଟ୍ ଦେବେ ବିଭିନ୍ନ ପଲିଟିକାଲ୍ ପାର୍ଟିକେ, ଆଉ ଶେଷ୍‌କେ ରିଜର୍ଭେସନ୍‌କେ ନେଇକରି ଆପଣମାନେ SC STକେ ଖାଲି ବିରୋଧ କରବେ। ଇଟା ଆପଣମାନଙ୍କର ଜାତିବାଦୀ ମାନସିକତାକେ ହିଁ ସୂଚଉଛେ। ତ ଇ ଜିନିଷ୍ ବହୁତ ଦିନ ତିଷ୍ଠି ନାଇଁ ରହେ। ଇ ଜାତିବାଦୀ ମାନସିକତା ଆପଣମାନଙ୍କୁ ବଦଲାବାର୍‌କେ ପଡ଼ବା। କାଁ ହେଲେ ବେଲେ ଇଟା ହଉଛେ ମଡର୍ନ ଯୁଗ୍, କିନ୍ତୁ ଆପଣମାନେ ସେ ପ୍ରାଚୀନ କାଲର୍ ଜାତିବାଦୀ ମାନସିକତାକେ ନେଇକରି ଏବେ ତକ୍ ବି ବଞ୍ଚିଛନ୍। ଆପଣମାନେ ଯଦି ସଥେ ପାଠ୍ ପଢ଼ିଛନ୍, ସଥେ ଯଦି ଶିଖିଛନ୍ ବେଲେ ରିଜର୍ଭେସନ୍‌ର ଆନାଲିସିସ୍ କରୁନ୍, ଜାତିବାଦର ଇତିହାସକେ ଦେଖୁନ୍, ଆରୁ କେନ୍ଟା ଠିକ୍ ଏ, କେନ୍ଟା ଭୁଲ୍ ଏ, କେନ୍ଟା କରପ୍ସନ୍ ଏ, କେନ୍ଟା କାଣା ଏ ଯେ ଭଲ୍‌ସେ ବିଚାର୍ କରୁନ୍, ଆଉ ସବୁ କିଛି ଜାନିକରି ଜଣେକେ ବିରୋଧ କରୁନ୍, ସବୁ କିଛି ଜାନିକରି ଜଣେକେ ସପୋର୍ଟ କରୁନ୍। ଆପଣମାନେ SC ST ନୁହେଁ ସେ ବୋଲିକରି SC STକେ ବିରୋଧ କରିନେଲେ ନାଇଁ ହୁଏ। ଆକ୍ଚୁଆଲି ସେଟା କେତେ ପ୍ରଯୁଜ୍ୟ ଏ, ସେ କଥାକେ ଦେଖୁନ୍। 2022 ମସିହାର UPSC, ଯେନ୍ଟା କି ଇଣ୍ଡିଆର ଟପେଷ୍ଟ ଏକ୍ଜାମ୍, 2022 ମସିହାର UPSC ଏକ୍ଜାମ୍‌ର ରିଜଲ୍ଟକେ ଦେଖୁନ୍। ପହଲା ଚାରିଟା ଯେନ୍ ଅଛନ୍, ପହଲା ଚାରିଟା, ଚାରି ର୍ୟାଙ୍କରେ ଯେନ୍ 1, 2, 3, 4 ର୍ୟାଙ୍କରେ ଅଛନ୍, ସେମାନେ ହଉଛନ୍ SC କ୍ୟାଟେଗୋରୀର। ତ ଆପଣମାନେ ମେରିଟ୍‌କେ ନେଇକରି ଟାର୍ଗେଟ୍ ନି କରବେ। ଯଦି କମ୍ପିଟିସନ୍ କରୁଛନ୍, ଆପଣମାନେ ଜାତିବାଦକେ ହଟେଇ କରି କମ୍ପିଟିସନ୍ କରୁନ୍, ଦେଖବେ କେନ୍ତା କମ୍ପିଟିସନ୍ ହଉଛି। ଯଦି ଇ କଥା ଭୁଲ୍ ଏ, ଆପଣମାନେ ନିଜେ ସେଟାକେ ଯାଇକରି ଦେଖୁନ୍, ଆରୁ ତାର୍ ପରେ ବିରୋଧ କରବେ। ଆପଣଙ୍କୁ ମନା ନାଇଁ, ବିରୋଧ କରବାର ଅଧିକାର ବି ଆପଣମାନଙ୍କୁ ସମ୍ବିଧାନ ଦେଇଛେ, କ୍ରିଟିସାଇଜ୍ କରବାର ଅଧିକାର ବି ଆପଣମାନଙ୍କୁ ସମ୍ବିଧାନ ଦେଇଛେ, ନିଜର ଏକ୍ସପ୍ରେସନ୍, ନିଜର ସ୍ପିଚ୍‌କେ ରଖବାର ଅଧିକାର ବି ଆପଣଙ୍କୁ ସମ୍ବିଧାନ ଦେଇଛେ। ସମ୍ବିଧାନକେ ମାନୁନ୍, ସମ୍ବିଧାନର ବଲରେ ହିଁ ଦେଶ ଚଲୁଛେ। ଏବେ ଯେନ୍ ଡେମୋକ୍ରେସି ଚାଲୁଛେ, ଆପଣମାନେ ଯେନ୍ ନିଜର ଅଭିବ୍ୟକ୍ତି ରଖିପାରୁଛନ୍, ସେଥିର୍ ଅଧିକାର ସମ୍ବିଧାନ ଦେଇଛେ, ବାବା ସାହେବ ଦେଇଛନ୍। ତ ଆପଣମାନେ କେତେବେଲେ ସମ୍ବିଧାନକେ ବି ସମ୍ମାନ କରୁନ୍ ଆରୁ ବାବା ସାହେବକୁ ବି ସମ୍ମାନ କରୁନ୍, ଯେ କି ଆପଣମାନଙ୍କୁ ଇ ଅଧିକାର ସବୁ ଦେଇଛନ୍।